ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଆଜିର୍ ଗୁଟେ ଫ୍ରେଶ୍ ବ୍ଲଗ୍ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ତ ଫ୍ରେଣ୍ଡସ୍, 3 ଦିନ ପରେ ଗ୍ୟାପ୍ରେ ମୁଇଁ ଭିଡ଼ିଓ ଦଉଛେଁ। ଗୁଟେ ଦିନ ଆକ୍ଚୁଆଲି ଦଉଥିଲି ଆଗରୁ, ତ ଇହାଦେ 2-3 ଦିନ ହେଇଯାଉଛେ, ତ ସେଥିର୍ଲାଗି ସରି। ତ ଚାଲୁନ୍, ଆଜିର୍ ବ୍ଲଗ୍ଟା ଷ୍ଟାର୍ଟ କର୍ମା। ଇହାଦେ ଫ୍ରେଣ୍ଡସ୍, ହେଇଯାଇଛେ ଟାଇମ୍ଟା 4:30, 4:30 ବଜେ। ଇହାଦେ ସୌମ୍ୟା ଟିଉସନ୍ ଯାଉଛେ। ସୌମ୍ୟା ଟିଉସନ୍ ଯାଉଛେ 6 ବଜେ, ବେଲେ ସେଥିର୍ ଅନୁସାରେ ମତେ ରୁଟିନ୍ ସେଟ୍ କରବାର୍କେ ପଡ଼ିଛେ। ବେଲେ ଇହାଦେ ଇଟା ଦୁହି ଛୁଆକୁ ଟିକେ ଶୁଆଲି, ଶୁଇକରି ଉଠଲା ପରେ ଇଟା ମୁହଁ କାନ୍ ଧୁଇକରି ଫ୍ରେଶ୍ ହେଇଯାଉଛେଁ। ଆଉ ତାପରେ ବର୍ଷା ଆପଣମାନଙ୍କର ହେନୁ କେନ୍ତା ହଉଛେ, ନିଶ୍ଚୟ କମେଣ୍ଟ କରିକରି ବତାବେ। ଅଷାଢ଼ ମାସେ ତ ହେନ୍ତେ ଟିକେ ଟିକେ ବର୍ଷା ଇଟା ହେଇକରି ସରିଗଲା। ଆଉ ଆପଣଙ୍କର ଆଡ଼େ ବର୍ଷା କେନ୍ତା ହଉଛେ, ନିଶ୍ଚୟ ବତାବେ। ଆଉ ବର୍ଷା ଯେତେ ବଢ଼ିଆ ହେବା, ସେତେ ବହୁତ ଭଲ୍ ଏ। ଗଛ୍ ମାନେ ଯେହେତୁ କମି ଯାଉଛେ ନା, ବର୍ଷା ପରିମାଣ ବି ଦିନୁ ଦିନକେ କମି ଯାଉଛେ, ତ ସେଥିର୍ଲାଗି ସବୁବେଲେ ଚେଷ୍ଟା କରୁନ୍ କି କିଛି କିଛି ଗଛ୍ ଲଗାବେ। ଆଉ ଯେନ୍ଟା ବି ଆମର୍ କିସାନ୍ ମାନେ ଅଛନ୍, ଚାଷୀ ମାନେ ଅଛନ୍, ସେମାନଙ୍କୁ ଯେତେ ସଫିସିଏଣ୍ଟ ପାନି ଦରକାର୍, ଭଗବାନ୍ କରୁ ହେତେ ପାଏନ୍ ସବୁବେଲେ ସଫିସିଏଣ୍ଟ ହଉ। ମାନେ ଫ୍ୟୁଚର୍କେ ନେଇକରି ନା ଘାଏ ଘାଏ ଚିନ୍ତା ଲାଗିଯାଏସି କି ପୁରା ଆକ୍ଚୁଆଲ୍ରେ ପୁରା ସବୁ ଗଛ୍ ମାନେ କାଟି ଦଉଛନ୍, ବଡ଼୍ ବଡ଼୍ ବିଲ୍ଡିଂ ବନୁଛେ, ଫ୍ୟାକ୍ଟ୍ରି ବନୁଛେ, ବେଲେ ଆମର୍ ଭବିଷ୍ୟତ୍ କାଣା ହେବା ବୋଲି ପୁରା ଚିନ୍ତା ଲାଗିଯାଏସି। ତ ଚାଲୁନ୍, ଭଗବାନଙ୍କର ଆଶୀର୍ବାଦ ହଉ ସବୁକୁ, ମାନେ କିସାନ୍ ମାନଙ୍କୁ ଭଲସେ ଏଥର ଫସଲ୍ ମିଲୁ। ଆଉ ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କେଭେ ବି ତାର୍ ମାନେ ଟାଇମ୍ ନାଇଁ ମିଲେ ମତେ କି ଭଲସେ ରାପି ହେବା। ତ ଆଜକା ଟିକେ ଟାଇମ୍ ମିଲଲା ବେଲେ ମୁଇଁ ମୋର୍ ପୁରା ଜଡ଼୍ ଛଡ଼େଇ ଦେଲି। ଆଉ ଛୁଆମାନେ ଇହାଦେ ବୁଲି ଯାଇଛନ୍ ତଲକେ ଟିକେ, ତଲୁ ଆସିଗଲେନ ଆକ୍ଚୁଆଲି। ତ ଚକୋଲେଟ୍ ଫକୋଲେଟ୍ ହେଟା ଯେନ୍ଟା ଦେଖିଲେ ହେଟା ଧରିକରି ଆସିଛନ୍। ଆଉ ଆମେ ଇହାଦେ ଯେନ୍ ତଲେ ରହୁଛୁଁ, ସେନୁ ଗୁଟେ ଇହାଦେ ବହୁତ ବଡ଼୍ ପ୍ରୋବ୍ଲେମ୍ଟେ ହେଇଛେ। ମୁଇଁ ଆପଣମାନଙ୍କୁ ଆଗକେ ଆଗକେ ଭିଡ଼ିଓରେ ସେୟାର କରମି। ତ ଇହାଦେ ହଜବେଣ୍ଡ ପଲେଇ ଆସଲେ, ହଜବେଣ୍ଡ ମାନେ, ହଁ, ଇହାଦେ ଆସିଥିଲେ ନ ଭଲ୍ ଲାଗୁଛେ। ବାକି ସେ କହିଲେ ପୋହା ଖାଏମି ବୋଲି, ତ ସେଥିର୍ଲାଗି ତିଆରି କରମି। ଆଉ ଶ୍ରୁତି ମାକେ ଦେଖୁନ୍, ଇହାଦେ ପୁରା ତାହାକେ ବି ରେଡ଼ି କରିଦେଇଛେଁ, ମୁଇଁ ବି ଟିକେ ରେଡ଼ି ହେଇଯାଇଛେଁ। ଆଉ ଅମୁଲ ପକେଇକରି ଚାହା ପିଇଲେ ଫ୍ରେଣ୍ଡସ୍ ବହୁତ ଏସିଡ଼୍ ହଉଛେ, ଯେନ୍ତାକି ନର୍ମାଲ୍ ଗୁରସ୍ର ଇଟା ହଉଛେ, ଅମୁଲ ପକେଇକରି ଚାହା କଲେ ଟିକେ ଏସିଡ଼୍ ହଉଛେ। କାହା କାହାକେ ଏସିଡ଼୍ ହେସି, ମତେ ନିଶ୍ଚୟ କମେଣ୍ଟ କରିକରି ବତାବେ। ଆଉ ଜଣେ କହୁଥିଲେ ମିଲ୍କର ଟି ସେୟାର କରବ ବୋଲିକରି, ତ ନିଶ୍ଚୟ ମୁଇଁ ଦିନେ ଆପଣମାନଙ୍କୁ ଅମୁଲର ବି ଆଉ ଏଥିର୍ଟା ବି ସେୟାର କରମି, ଚାହାଟା କେନ୍ତା କରି ଭଲ୍ କରି। କାଣା ହେସି କହେମି ଫ୍ରେଣ୍ଡସ୍, ଥରେ ଥରେ ମୁଡ଼୍ ପୁରା ଏନ୍ତା ହେଇଯାଏସି କି ଚାହା ଟିକେ ଯଦି ଭଲ୍ କରି ପିଇଲେ କିନି ରିଫ୍ରେଶ୍ ଲାଗ୍ସି। ଆମେ ଇହାଦେ ନିଜର୍ ବିଜି ଲାଇଫ୍ନୁ କେତେବେଲେ ବି ନିଜର୍ ଲାଗି ଟିକେ ଟାଇମ୍ ବାହାର୍ କରି ନାଇଁ ପାରବାର୍। ସବୁବେଲେ ଦେଖୁନ୍, ଯେନ୍ତା କି ମାନେ ଦୁନିଆ ଆଗକେ ଆଗକେ ବଢ଼ି ଚାଲିଛେ, ସମସ୍ତଙ୍କର ଡିମାଣ୍ଡ ବଢ଼ି ଚାଲିଛେ, ତାପରେ ସମସ୍ତଙ୍କର ପର୍ସନାଲ୍ ରୁମ୍ ମାନେ ଇହାଦେ ଅଛେ, ତାପରେ ସବୁକେ ମ୍ୟାନେଜ୍ କରବାର୍ ଲାଗି ଯଦି ଘର୍କେ ଭଲ୍ସେ ମ୍ୟାନେଜ୍ କରବାର୍ ଅଛେ ବେଲେ ଘର୍ ସଫା ସୁତରା ଏନ୍ତା ଥି କିନି ପୁରା ଟାଇମ୍ କଟି ଯାଉଛେ। କିନ୍ତୁ ଲେଡ଼ିଜ୍ ମାନଙ୍କର ପ୍ରାୟ ଦେଖବେ, ଯେନ୍ ମାନଙ୍କର ମାନେ ଛୋଟ୍ ଛୁଆମାନେ ଅଛନ୍, ତାକର୍ କେତେବେଲେ ଅଣ୍ଟା ପେନ୍ ହେସି, ତାପରେ ଇ ଗୋଡ଼୍ ମାନେ ତଲିପାତ୍ ମାର୍ବଲରେ ରହିକରି ତଲିପାତ୍ ବି ବହୁତ ପେନ୍ ହେସି। ତ ଏନ୍ତା କିଛି କିଛି ଜିନିଷ୍ ମାନେ କିନି ଇହାଦେ ପେନ୍ ହେସି ଯେନ୍, ସେଟା ବି ମାନେ ଏନ୍ତା ଲାଗ୍ସି ସେ କାମ୍, ଯଦି ଘରେ ଆପଣ ସିଙ୍ଗଲ୍ ଲେଡ଼ିଜ୍ ଅଛନ୍ ବେଲେ ସେ କାମ୍ ତ ନାଇଁ କଲେ ନାଇଁ ଚଲେ, ଯେନ୍ଥି ହଉ ଆପଣମାନଙ୍କୁ ଉଠବାର୍କେ ହିଁ ପଡ଼ବା। ବେଲେ ସେଥିର୍ଲାଗି କିଛି କିଛି ଟାଇମ୍ ଯଦି ନିଜର୍ ରିଲାକ୍ସ ଟାଇମ୍, ଆପଣ ଯଦି କେନ୍ ଜିନିଷ୍ ଥି ରିଲାକ୍ସ ହଉଛନ୍, ସେ ଜିନିଷ୍କେ ଯଦି ମାନେ ଭଲ୍ ଲାଗ୍ବା ବେଲେ ସେ ଜିନିଷ୍ କରବାର୍ କଥା ନିଜର୍ ନିଜର୍ ଲାଗି। ସବୁବେଲେ ତାର୍ ମାନେ କିନି ଦୌଡ଼ି ଦୌଡ଼ି କାମ୍ କଲେ ବି ପୁରା ବଡି ପୁରା ୱିକ୍ ଲାଗିଯାଏସି। ତ ହେଥିର୍ଲାଗି ମୁଇଁ କେତେବେଲେ ମତେ ଯଦି ରିଫ୍ରେଶ୍ କରବାର୍ ଅଛେ କି କାଣା କରବାର୍ ଅଛେ, ମୁଇଁ ଟିକେ କିନି ଚାହା ପିଇସି। ଆଉ ଏଇଟା ସେ ତଲର୍ ଆଣ୍ଟି ବୁଲି ଆସିଥିଲେ, ତ ତାକର୍ ଲାଗି ମୁଇଁ ଇହାଦେ ଚାହା ନଉଛେଁ। ସେମାନେ ବି କହିଲେ କି ଅମୁଲ ଚାହାରେ ଏସିଡ଼୍ ହଉଛେ ବୋଲି, ତ ସେଥିର୍ଲାଗି ଲାଲ୍ ଚାହା ଅଦା ପକେଇକରି ବନାଲି। ଆଉ ଶ୍ରୁତି ମାକେ ଦେଖୁନ୍, ଇହାଦେ ମୋର୍ ନିକେ ଚାହା ଦେଖଲା କି ପଲେଇ ଆସି। ସେ ପୁରା ଆକ୍ଚୁଆଲି ବହୁତ ଚାହା ଲଭର୍ ଏ। ଆଉ ଟିକେ ଟିକେ ମୋର୍ ସାଙ୍ଗେ ପିଇ ପିଇ ଛୋଟ୍ ବେଲୁ ଅଭ୍ୟାସ୍ କରିଦେଇଛେ, ବାକି ମୁଇଁ ନାଇଁ ଦେବାର୍ ତାହାକେ ଇହାଦେ। ଆଉ ଇହାଦେ ସୌମ୍ୟା ଯେହେତୁ 6 ବଜେ ଟିଉସନ୍ ଯିବା, ବେଲେ 5 ବଜେ ଇହାଦେ ଟାଇମ୍ ଏ, ତାର୍ ହୋମୱାର୍କ ଯେତେ ଅଛି ତାହାକେ ଟିକେ ମୁଇଁ ସବୁ କରେଇଦେଲି। ଆଉ ତାପରେ ଇଟା ଆସୁଛେଁ, ସେ କରେଇଦେଲି ବେଲେ ସେ ନିଜେ ବି କରୁଛେ। ଆଉ ଆଜକା ପୁରା ତେଲ୍ ଟିକେ ମାଖିଛେଁ, ମାନେ ମୁଡ଼୍ ପୁରା ଦୁଖେଇ ଯାଏସି ଘେ ଘେ, ତେଲ୍ ଟିକେ ଟିକେ ଲଗାଲେ ପୁରା ବଡିକେ ବି ଭଲ୍ ଲାଗ୍ସି, ବାଲ୍କେ ବି ଭଲ୍ ଇଏଟେ ଆଏସି। ମୁଇଁ ବଡିରେ ବି ଲଗାସି, କେତେବେଲେ ମସାଜ୍ କରସି ମୋର୍ ନିଜେ ନିଜେ। ତ ଆପଣମାନଙ୍କୁ ସେଟା ସେୟାର କରମି କି ମୁଇଁ କେଁ ତେଲ୍, ଆପଣମାନେ କହେସନ୍ ସ୍କିନ୍ କେୟାର ଇଟା ସେଟା ସେୟାର କରବ ବୋଲିକରି, ତ ସେଟା କରମି। ତ ହଜବେଣ୍ଡ ନିଜେ ନୁ ଇହାଦେ ପଲେଇ ଆସଲେ ଆଉ କହିଲେ, ବେଲାକେ ବହୁତ କମ୍ ଖାଇଥିଲେ ନା ଭାତ୍, ଯେତ୍କି ଖାଇବାର୍ କଥା ତାର୍ନୁ ବହୁତ କମ୍ ଖାଇଥିଲେ। ବେଲେ ସେ କହିଲେ କି ଇଏଟା ପୋହା ଟିକେ ବନେଇ ଦିଅ, ଖାଏମି ବୋଲି। ତ ମୁଇଁ ଭାବଲି କି ଯଦି ଆଲୁ ଦେମି ବେଲେ ସିଝବାର୍ ଲାଗି ଟାଇମ୍ ଲାଗ୍ବା, ତ ଖାଲି ପିଆଜ୍ ପକେଇକରି ମୁଇଁ ପୋହା ଟିକେ ବନେଇ ଦେସି। ଆଉ ଇଏଟା କାଣା କି ମୁଗଫଲି ଆଉ କଞ୍ଚା ମିର୍ଚା, ଧନିଆ ପତର୍ ଅଛେ, ତ ଇ ସବୁ ଜିନିଷ୍କେ ଦେଇକରି ମୁଇଁ ପୋହା ଟିକେ ବନେଇ ଦେସି ବୋଲିକରି ଭାବଲି। ଆଉ ଫ୍ରେଣ୍ଡସ୍, ଆପଣମାନଙ୍କର ରୁଟିନ୍ କେନ୍ତା ଇହାଦେ ଚାଲିଛେ? ଛୋଟ୍ ଛୁଆମାନଙ୍କୁ ଇହାଦେ ଦେଖିବେ, ବହୁତ ମାନେ ଯତନ କରିକି ରଖବେ। ଆଜି ଗୁଟେ ନ୍ୟୁଜ୍ଟେ ଶୁନଲି ମୁଇଁ କି ବଲାଙ୍ଗୀରନୁ ଇଟା କାଣା କି ଦୁଇଟା ଛୁଆକେ ସାପ୍ ଚାବି ନେଇଛନ୍। ତାକର୍ ମା ତ ଠିକ୍ ଅଛନ୍, ବାକି ସେ ଛୁଆ ଦୁହିଟା ମରିଯାଇଛନ୍ ସକାଲୁ ପୁରା। ଇ ଜିନିଷ୍ ଏଇଟା ତ ଯେନ୍ମାନେ ବି ଯାର୍ ଘର୍ ମାନେ ଟିକେ ତଲେ, ତ ଆମେ ତ ଉପର୍ ନେଇଛୁଁ, ଉପର୍କେ ବି ନାଇଁ ଚଢ଼ି ବୋଲି କିଛି ଗ୍ୟାରେଣ୍ଟି ନାଇଁନ। ସାପ୍ର କାଣା ଏ, ସେ କେନ୍କେ ବି ଚଘି ପାରବା। ବାକି ଆପଣମାନେ ଟିକେ ଆମେ କେୟାରଫୁଲି ରହେଲେ କିନି, ମାନେ ଜଣକର୍ଟା ଜଣେ ଦେଖିକରି ଶିଖ୍ସି ବେଲେ ଏନ୍ତା ତାର୍ ମାନେ, ଦେଖୁନ୍ ପଲେଇ ଆଇଛେ ସାପ୍। ବେଲେ ଯେନ୍ମାନେ ହେଲେ ଫିନାଇଲ୍ ଇଟା ମାନେ ସବୁ ବର୍ଷା ସିଜନ୍ ନା, ଛୋଟ୍ ଛୋଟ୍ ବହୁତ ବିଷ୍ ବାଲା ସାପ୍ ମାନେ ବୁଲୁଛନ୍। ତ ଆପଣମାନେ ଆଉ ଯଦି ଘରେ ଛୋଟ୍ ଛୁଆ ବି ଅଛନ୍ କି ଏଜେଡ୍ ପର୍ସନ୍ ଅଛନ୍ କି ପ୍ଲସ୍ ଆପଣ ନିଜେ ବି ଅଛନ୍, ତ ସବୁବେଲେ ଆଲର୍ଟ କରି କରି ଘରକେ ସାଫ୍ ସୁତରା ରଖିକରି ଯେନ୍ ଜାଗା ଝୁପରା ଝୁପରି ଅଛେ ସେଟାକେ ବାଡ଼ିର ହେଲ୍ପରେ ଇଏ କରିନଉନ୍। କାଏଁଥିର୍ ଦେଖୁନ୍, ତାର୍ ମା ଠିକ୍ ଅଛେ, ପୁରା ଯେନ୍ ହିସାବରେ କାନ୍ଦୁଥିଲା ନା, ପୁରା ମତେ ବହୁତ ଇଏ ଖରାପ ଲାଗଲା। ଆଉ ଆପଣମାନେ ବି ଜାନିପାରୁଥିବେ, ଗୁଟେ ମା ହେଲା ପରେ ତାପରେ ଛୁଆମାନେ ଖରାପ ହେଇଗଲେ ଆଉ ତାପରେ ମା ମାନେ ଥିଲେ କେତେ କଷ୍ଟ ହଉଥିବା, ସେ ଜିନିଷଟା ଜାନିପାରୁଥିବେ କି ନିଜର୍ ଛୁଆ ଯଦି ଆମେ ଘଣ୍ଟାଟେ କେନ୍କେ ଖେଲି ଯାଉଛେ ବୋଲେ ସେ ତାର୍ ଚିନ୍ତା ଲାଗି ରହିଥିସି, କେତେବେଲେ ଆସ୍ବା, କେନ୍ତା ହେବା, ଗୁଢ଼ି ଗୁଢ଼ା ବି ମାନେ ଆଜିକାଲି ଏନ୍ତା ହଉଛେ। କିନ୍ତୁ ଦେଖୁନ୍, ଭାବୁନ୍, ଯଦି ସେ ଦୁହି ଛୁଆ ମରି ଯାଇଛନ୍, ପୁରା ସଂସାର ପୁରା ଉଜୁଡ଼ି ଯାଇଛେ, ମାନେ ବହୁତ ଖରାପ ଲାଗୁଛେ। ସଇଁତଲାର ଏନ୍ତା ବୋଲି ନ୍ୟୁଜ୍ ଆସିଥିଲା। ବେଲେ ଆପଣମାନେ ଯେନ୍ମାନେ ବି ଜୁବ୍ରା ଜୁବ୍ରି ଯାହା ଯାହା କିଛି ଅଛେ, ଆପଣମାନେ ନିଶ୍ଚୟ ଟିକେ ସାଫ୍ ସଫାଇ କରିନେବେ। ଯେତେ ଲୋକ୍ ବ୍ଲଗ୍ ଦେଖୁଛନ୍ ଆଉ ଖରାପ ନା ଭାବବେ, ଇଟା ବହୁତ ଜରୁରୀ। ଛୋଟ୍ ଛୁଆ ଥାଉନ୍, ବଡ଼୍ ଲୋକ୍ ଥାଉନ୍, ଯେ ବି ଥାଉନ୍। ତ ଇହାଦେ ଇଟା ଦେଖୁନ୍, ଛେନାପୋଡ଼ ଗୁଟେ ମୁଇଁ ବଡ଼ଟା ଆନିଥିଲି, ବେଲେ ଫାଲେ ଖାଏଲୁ ଆଉ ମିଠା ବି ଆନିଥିଲି, ବେଲେ ଜହ ନାଇଁ ଖାଏଲୁ, ବେଲେ ସେଟା ପୁରା ଥିଲା ଘରେ। ବେଲେ ଇଟା ବାଟେ ଗାଏଟେ ବସିଥିଲା, ବେଲେ ତାର୍ ସାଙ୍ଗେ ଗୁଡ଼୍ ମୋର୍ ପାଖେ ନାଇଁ ଥାଇ, ଗାଏକେ ମୁଇଁ ରୁଟି ଆଉ ଗୁଡ଼୍ କେତେବେଲେ ମନ୍ ଲାଗଲେ ଦେସି। ଆଉ ଇନୁ ବାହାରେ ମୁଇଁ ଆକ୍ଚୁଆଲି ଟବ୍ ଗୁଟେ କର୍ମି ବୋଲି ଭାବୁଛେଁ କି ଗାଏ ବଲଦ୍ ମାନଙ୍କୁ ଆସ୍ଲେ କେତେବେଲେ ଖାନା ପିନା ଦେଇ ହେବା ବୋଲିକରି, ଥିର୍ ପେଜ୍ ହେଲା କି ଆମର୍ ପରିବା ଚୋପା ଚୋପି ହେଲା, ସବୁ ଜିନିଷ୍। ତ ଇମାନଙ୍କୁ ଆମେ ନାଇଁ ଦେମା ବେଲେ ଏମାନେ ଆଉ କେନୁ ପାଇବେ? ବାହାରେ ପଲିଥିନ୍ ମଲିଥିନ୍ ଆଜିକାଲି ତ କିହେ ଦେଖୁନ୍ ୱେଷ୍ଟ ନାଇଁ କରବାର୍ ଖାନା, ସମସ୍ତେ ଲିମିଟେଡ୍ ବନଉଛନ୍। ବେଲେ ଯଦି ଆମେମାନେ ନାଇଁ ଦେମା ବେଲେ ପଶୁ ପକ୍ଷୀ, ମଣିଷ ଭଗବାନ୍ ଏଥିର୍ଲାଗି ସୃଷ୍ଟି କରିଛନ୍ କି ସମାଜର କଲ୍ୟାଣ କରବା ବୋଲି। ତ ହେନ୍ତା ବେଲେ ଇହାଦେ ଗାଈକେ ଖାଇବାର୍କେ ଦେଇ ସାରଲି। ଆଉ ଏଇଟା ମୁଇଁ ସୌମ୍ୟାକେ ନେଇଗଲି। ସୌମ୍ୟା ଟ୍ୟୁସନ୍ନୁ ଆସ୍ଲା, କହୁଛେ, "ମା, ମୋର୍ ଦାଁତ୍ ବହୁତ୍ ହଲୁଛେ", ମାନେ ଦାଁତ୍ ପୁରା ବାହାରି ଯାଇଥିଲା ନ। ତ ସେନୁ ଛୁଆମାନେ କହେଲେ କି ଡେଣ୍ଟିଷ୍ଟ ପାଖ୍କେ ନେଇକରି ଭଙ୍ଗେଇଦେବ ବୋଲେ, ହେତ୍କି ବି ନା ଲାଗି। କାଁ ହେଲା ଯେ ପୁରା ଦେଖୁନ୍, ପୁରା ଟିକେ ଟିକେ ଖାଲି ଲଟ୍କିଛେ, ଘିଚି ଆନ୍ଲେ ବି ହେବା। ପ୍ଲସ୍ ମତେ ତ ଇ ଜିନିଷ୍ ବହୁତ୍ ଡର୍ ଲାଗ୍ସି, ଆଉ ସୌମ୍ୟା ବିଲକୁଲ୍ ଦେଖେ ବି ନାଇଁ। ବେଲେ ମୁଇଁ ଭାବୁଛେଁ କି ତାପରେ ତାର୍ ତାର୍ ହଲେଇ କରି ଇହାଦେ ମୁଇଁ ପଖାଲ୍ କରିଛେଁ। ସୌମ୍ୟା ଯେତେବେଲେ ଟ୍ୟୁସନ୍ ଗଲା, ତ ସେ ଭିତରେ ମୁଇଁ ପଖାଲ୍ ସାଙ୍ଗେ ଟିକେ ଏଇଟା ବାଇଗନ୍ ପୁଡ଼ା, ଟମାଟର୍ ପୁଡ଼ା ଇଏ କଲି। ତ ସୌମ୍ୟା କହେଲା, ମୁଇଁ ଭିତର୍କେ ଯାଉଛେଁ, ମୋର୍ ଦାଁତ୍କେ ମୁଇଁ ଦେଖୁଛେଁ, ନାହେଲେ ବ୍ରସ୍ କରିଦେମି ବେଲେ ଝଡ଼ିକରି ପଡ଼ିଯିବା ବୋଲି। ତ ମୁଇଁ ତାହାକେ ସବୁବେଲେ କହେସିଁ କି ତାର୍ ବ୍ୟାଗ୍ ପତର୍ ସବୁ ଜିନିଷ୍ ରଖ୍ବା ବୋଲି। ଆଉ ଦେଖୁନ୍, ପ୍ୟାଣ୍ଟ ଯେନ୍ ତିନିଟା ମୁଇଁ ଅର୍ଡ଼ର୍ କରିଥିଲି ସୌମ୍ୟା ଲାଗି, ଇଟା ପାର୍ସଲ୍ ଆସ୍ଲା। ଆଉ ପାର୍ସଲ୍ ବାଲା କହେଲା କି ଆଜି ଟିକେ ଲେଟ୍ ହେଇଗଲା, ବହୁତ 2 ବଜେ ଦେବାର୍ କଥା, ବାକି ମୁଇଁ ଟିକେ ଅଲଗା କାମେ ରହିଗଲି ବୋଲି ଏଇଟା ଇଏ କଲା। ଆଉ ଦେଖୁନ୍, ଏଇଟା ତିନିଟା ପ୍ୟାଣ୍ଟ ଆସିଛେ, ପିଙ୍କ କଲର୍ ଆଉ ବ୍ଲାକ୍ ଆଉ ଗ୍ରେ କଲର୍। ତ ବହୁତ ବଢ଼ିଆ ଲାଗୁଛେ ପ୍ୟାଣ୍ଟଟା, କ୍ୱାଲିଟି ବି ବଢ଼ିଆ ଅଛେ। 399ରେ ତିନିଟା ପ୍ୟାଣ୍ଟ ଠିକ୍ ଅଛେ, 120, 130 ଲେଖା ପଡ଼ଲା ଭଳିଆ ଲାଗୁଛେ। ଆଉ ଦେଖୁନ୍, ବାଇଗନ୍ ପୁଡ଼ା ଆଉ ପୁଟଲ୍ ଏଇଟା କରି ସାରଲି, ଖାଇଦେଲୁ। ଆଉ ଏଇଟା ଆସିଛେଁ ଶ୍ରୁତିକେ ରେଡ଼ି କରବାର୍ ଲାଗି। ଶ୍ରୁତିର ଏଇଟା ନାଇଟ୍ ଡ୍ରେସ୍ ବି ମଗେଇଥିଲି ମୁଇଁ। ଆଉ ଇହାଦେ ସୌମ୍ୟା ଦେଖୁଛେ ଫୋନ୍, ଇ ଦେଖୁନ୍ କେନ୍ତା କରୁଛେ, ପିନ୍ଧେ ପୁନ୍ଧା କରି ଏଇଟା ରେଡ଼ି କରି ସାରଲି। ଆଉ ଇହାଦେ ତାହାକେ ତେଲ୍ ତୁଲା ମାଲିସ୍ କଲି, ତାହାକେ ବି ଖୁଏଇ ଦେଇଛେଁ। ଆଉ ସେ ବି ଖାଇ ସାରଲାନ। ଆଉ ଇହାଦେ ଦୁଇ ବହନୀ ଟିକେ ଖେଲବେ। ସୌମ୍ୟାକେ ମୋବାଇଲ୍ ଆକ୍ଚୁଆଲି ମୁଇଁ ନାଇଁ ଦେବାର୍। ସେ କେତେବେଲେ ନାଇଁ ଦେଖେ, ଲେକିନ୍ ଯେହେତୁ ଆଜି ପଢ଼ା ଆଜି ଯେତେବେଲେ ଟ୍ୟୁସନ୍ ନେଇ ଯିବାର ଥିଲା, ତାର୍ନୁ ଘଣ୍ଟେ, 45 ମିନିଟ୍ ଖଣ୍ଡେ ଲେଟ୍ ହେଇଗଲା। ବେଲେ ସେ ପୁରା ପଢ଼ାର ଷ୍ଟ୍ରେସ୍ ନେଇଯାଇଛେ। ବେଲେ ତାର୍ ବାପା ଟିକେ ଦେଖୁ ହେଲେ ବୋଲିକରି ତାହାକେ ଦେଇଛନ୍। ଆଉ ହଜବେଣ୍ଡ ଆଜକା କିନି ଗୁଟେ ମଜା କଥାଟେ କହୁଛେଁ, ଶୁନୁନ୍। ଆମେ ପଖାଲ୍ ଖାଇନେଲୁ ତିନି ମା ଝି, ଆଉ ଭଜା ପଖାଲ୍ ଖାଇଲୁ ପୁରା ମସ୍ତ ସେ। ବାକି ହଜବେଣ୍ଡ କହିଲେ ମୁଇଁ ଆଜକା ନାଇଁ ଖାଏଁ ବୋଲି, ବାକି ଫେର୍ କହିଲେ ଫେର୍ ପଖାଲ୍ ଯୁଡ଼େ ଦିଅ ଖାଏମି ବୋଲି। ତ ସେ ପଖାଲ୍ ଖାଇକରି ଶୁଇଲେ। ଏଇଟା ନେକ୍ସଟ ଦିନର୍ ସକାଲର୍ଟା। ଆଜିକା ମୁଇଁ କିନି ଟ୍ରାଏ କରୁଛେଁ କି ଢୋକଲା ଟିକେ ବନାବାର୍ ଲାଗି। ବାକି ମାନେ ମୁଇଁ ଏତେ ଜିନିଷ୍ ମୁଇଁ ତାର୍ ମାନେ ରିଏଲାଇଜ୍ କରିଛେଁ, ଯେନ୍ଟା ଯାର୍ ଲୋକାଲ୍ ଫୁଡ଼୍ ଏ କିନି, ତାହାକେ ସେହି ଜିନିଷ୍ଟା ହିଁ ଭଲ୍ ଲାଗ୍ସି। ତାହାକେ ଅଲଗା ଆଉ ଆପଣ ଯାହା ବି ଦଉନ୍, ସେ ଖୁସ୍ ନାଇଁ ହୁଏ। ଦେଖୁନ୍, ଆମର୍ ଆଡ଼େ ଇହାଦେ ମ୍ୟାଗି, ତାପରେ ପାସ୍ତା, ସିମେଇ, ସୁଜି ବି, ହଁ, ହେନ୍ତା ଏ। ବାକି ଆମେ ଯେନ୍ ଜିନିଷ୍ ବନଉଛୁଁ, ସେ ଜିନିଷ୍ ଯଦି ସେ ଆମର୍ ଲୋକାଲିଟି ନୁହେଁ, ସେ ଜିନିଷ୍ ଖାଏବାର୍ ଲାଗି ବେଶୀ ପ୍ରିଫର୍ ନାଇଁ କରବାର୍। ଚାଉମିନ୍ ଇଟା ମାନେ ତ ସେ ଫାଷ୍ଟ ଫୁଡ଼୍ ଯେନ୍ଟା କି ମୁହୁଁକେ ଟେଷ୍ଟ ଦଉଛେ, ସେଟା ଖାଲି ଖାଉଛନ୍ ଛୁଆମାନେ। ବାକି ଯେନ୍ ଜିନିଷ୍ ହେଲ୍ଦି ଏ କି ଆମର୍ ଇଟା ଇଟଲି ସୌମ୍ୟା ବହୁତ୍ ବଢ଼ିଆ ଖାଇଦେସି, କିନ୍ତୁ ଇଟା ନାଇଁ ଖାଏ। କାଣା କି ଇ ଢୋକଲା ବନାଲି, ଢୋକଲାରେ ମିଠା ବାଲା ଇଟା ବି ଦେଲି, କାଣା କି ତଡ଼କା ବି ଦେଲି, ବାକି ତାହାକେ ବୋଧେ ଭଲ୍ ନାଇଁ ଲାଗଲା କି କାଣା ନା। ଢୋକଲାର ଟେଷ୍ଟ ବଢ଼ିଆ ଥିଲା, ମତେ ବି ବହୁତ୍ ବଢ଼ିଆ ଲାଗଲା। ଧନିଆ ପତର୍, ଇଥି ଲିସିଙ୍ଗା ପତର୍ ଟିକେ ଦେଇଥିଲେ ଆଉ ଟିକେ ଟେଙ୍ଗି ଲାଗିଥିତା, ଭଲ୍ ଲାଗିଥିତା। ବାକି ମୋର୍ ପାଖେ ଲିସିଙ୍ଗା ପତର୍ ନାଇଁ ଥାଇ ବୋଲିକରି ମୁଇଁ ନାଇଁ ଦେଲି। ବେଲେ ଆପଣମାନଙ୍କର୍ ଛୁଆମାନେ ଏନ୍ତା କରସନ୍ କି ନାଇଁ ବତାବେ। ଯେନ୍ ଜିନିଷ୍ ଯଦି ନୂଆ ଟ୍ରାଏ କରବେ କି ହେଲ୍ଦି ଜିନିଷ୍ ଟ୍ରାଏ କରବେ, ସେଟା ନାଇଁ ଖାନ୍। ଆଉ କାଲିର୍ କଥାଟେ ମୁଇଁ ଆପଣମାନଙ୍କୁ କହିଦଉଛେଁ। ସୌମ୍ୟା କହେଲା କି ମା, ମତେ ଚିପ୍ସ ନାହେଲେ କୁରକୁରେ ଦେବ ବେଲେ ମୁଇଁ ଖାଏମି। ମାନେ ଦେଖୁନ୍, ସୌମ୍ୟାର ଲଞ୍ଚ 12 ବଜେ ଖାଇ ଛୁଟି ହଉଛେ, 1 ବଜେ ଘରକେ ଆସୁଛେ ସୌମ୍ୟା। ବେଲେ 1 ବଜେ ଆସ୍ଲେ ମୁଇଁ ଭାତ୍ ଦେଲେ ସେ ନାଇଁ ଖାଏବାର୍। ବେଲେ ତାର୍ ଟାଇମ୍ ଟେବୁଲ୍ ଏନ୍ତା ବିଗିଡ଼ି ଯାଇଛେ। ବେଲେ ସବୁ ପ୍ୟାରେଣ୍ଟସ୍ ମାନେ କହେସନ୍ କି ଚିପ୍ସ ଗୁଟେ କି କାଣା ଗୁଟେ ତାହାକେ ଦେଇଦେବ, ବେଲେ ସେ ଆସ୍ଲେ ଘରେ ଲଞ୍ଚ ଭଲସେ କରବା ବୋଲିକରି। ବେଲେ ମୁଇଁ ତାହାକେ ହେନ୍ତେ ଦେଲି, ବେଲେ ତାର୍ ମ୍ୟାମ୍ ନା ପୁରା ତାହାକେ ସବୁ ଛୁଆ ଖାଇଛନ୍ ଆଉ ତାହାକେ ମାନେ କି ଟିଫିନ୍ ସେୟାର୍ କିଏ କାହାରି ସାଙ୍ଗେ ନା କରନ୍, किसी का कोई मत खाना ବୋଲିକରି। ତ ସେଥିର୍ ଲାଗି ଏଇଟା ସୌମ୍ୟା ପୁରା ଭୁକେ ରହିଯାଇଛେ ଆଜକା। ଆଉ ଦୁହି ଚିପ୍ସ ଧରିକରି ନା ପଲେଇ ଆସିଛେ ଇଟା କାଣା କି ଘରକେ। ଆଉ ତାର୍ ମ୍ୟାମ୍ ପୁରା ଗାଲି କରିଛନ୍, କହିଛନ୍ କି ପ୍ୟାକେଟ୍ ଫୁଡ଼୍ ଏଲାଉ ନାଇନ, ଆଉ ତମେ ନାଇଁ ଖ, ପାଣି ପିଇକରି ରହିଯ, ଆଉ ଘରକେ ଗଲେ ଇଏ କରବ ବୋଲି। ତ କିଏ ନାଇଁ ଦେଇ ଇଟା ଟିଫିନ୍ ବି ତାହାକେ। ଯେନ୍ତା କି କିଏ ବ୍ରେଡ଼୍ ଦୁଇଟା ନେଇଥିଲେ କି କାଣା, କାଇଁରି ଭୁକେ ହେବା ବୋଲିକରି ସେ ଜିନିଷଟା କିଏ ନାଇଁ କହେ। ବେଲେ ଇଥିର୍ ଲାଗି ଟିକେ ଖରାପ୍ ଲାଗଲା ମତେ, ଆଉ ଦୁହି ପ୍ୟାକେଟ୍ ଛୁଆ ଫିରେଇ ଆନିଥିଲା। ତ କାଁ କର୍ମା କହୁନ୍, ହେନ୍ତା ଏ, ଆଉ ଯେନ୍ଟା ଏ, ଆଉ ସେଟା କାଁ କରିପାର୍ମା? ଆଉ ତ ନେକ୍ସଟ ଟାଇମ୍ ଇ ଭୁଲ୍ ନାଇଁ ହୁଏ, ମୁଇଁ ଯାହା ହେଲେ ବି ଘରୁ ଟିଫିନ୍ ବନେଇକରି ଦେମି। ତ ଆଜି ଢୋକଲା ଦେଇଥିଲି, ତ ସେ ଢୋକଲା ଗୁଟେ ଦୁଇ ପିସ୍ ଖାଇଛେ, ଆଉ ବେଶୀ ନାଇଁ ଖାଇ। ଆଉ ଘରେ ହେଲେ ମୁଇଁ ଲଞ୍ଚଟା ଭଲସେ ବନେଇ ଦଉଛେଁ, ଯେନ୍ଟା କି ଲଞ୍ଚଟା ହେଲେ କରବା ବୋଲିକରି। ତ ତାର୍ ଫେଭରେଟ୍ ସବଜି ଟିକେ ବନଉଛେଁ। ଆଉ ଛୁଆ ତ ଆଜିକାଲି ଭେଜିଟେବୁଲ୍ ବହୁତ କମ୍ ଖାଉଛନ୍, ତ ସେଥିର୍ଲାଗି ମୁଇଁ ଆଜି ଭାବଲି କି ମିକ୍ସ ଭେଜଟା କରମି। ଆଉ ମିକ୍ସ ଭେଜର ରେସିପିଟା ସର୍ଟରେ ଯାଇଛେ, ଆପଣମାନେ ଜରୁର ଦେଖିବେ ଯେନ୍ମାନେ। ଆଉ ଯେ ଲଙ୍ଗରେ ବି ମୁଇଁ ଆପଣମାନଙ୍କୁ କହୁଛେଁ କି ମିକ୍ସ ଭେଜ୍ ମୁଇଁ କେନ୍ତା କରି ବନାସି। ତ ଇହାଦେ ଦେଖୁନ୍, ସବୁ ପନିପରିବାକେ ମୁଇଁ ଇନୁ ଭାଜି ଭୁଜା କରି ଥୁଇଦେଲିନ। ଲାଷ୍ଟକେ ପନିର୍କେ ଭାଜି କରି, ପନିର୍ ଟିକେ ସଫ୍ଟ ହେବାର୍ ଲାଗି ଟାଇମ୍ ଲାଗ୍ବା, ତ ପନିର୍କେ ବି ମୁଇଁ ଭାଜିଦେଲି। ଆଉ ଏଥି ଦେଖୁନ୍, ଟିକେ ଗୁଟମରିଚ୍, ତାପରେ ଡାଲଚିନି, ତେଜପତର୍, ଇଲାଚି ସବୁ ଜିନିଷ୍ ଦେଇକରି ଦୁଇଟା କଟା ପିଆଜକେ ପକେଇକରି କମ୍ ଲୋ ଫ୍ଲେମ୍ରେ ଟିକେ ବେଶୀ ଟାଇମ୍ ତକ୍ ଭାଜ୍ମା। ଆଉ ଇଟା କିନି ମୁଇଁ କମ୍ ତେଲ୍ରେ ବନଉଛେଁ, ଆପଣମାନେ ବି ବହୁତ କମ୍ ତେଲ୍ରେ ବନେଇ ପାରବେ। ଆଜିକାଲି ତେଲ୍ ତ ଜହର୍ ସାଙ୍ଗେ ସମାନ ହେଇଗଲାନ। ବେଲେ ଇଟା ଲୋ ଫ୍ଲେମ୍ରେ ଟିକେ ଭାଜ୍ବେ ବେଲେ ଯାଇକିରି ତାପରେ ପିଆଜର ଟେଷ୍ଟଟା ବହୁତ ବଢ଼ିଆ ଆସ୍ବା। ଆଉ ତେଲ୍ ଜହ ଦେବେ ବେଲେ ତ ପିଆଜ ହେନ୍ତି 1 ମିନିଟ୍ ଥି ପୁରା ଲାଲ୍ ଲାଲ୍ ହେଇକରି ହେଇଯିବା। ତ ପିଆଜ ସାଙ୍ଗେ ଇନୁ ଦେଖୁନ୍, ଜିରା, ଅଦା, ଲେସୁନ୍, ଇଟା ସବୁ ଜିନିଷ୍କେ ମୁଇଁ ପେଷ୍ଟ ବନେଇଥିଲି। ଆଉ ସେ ମସଲାକେ କଷଲାଟା ବହୁତ ଟାଇମ୍ ହେଇଗଲା, ତ ସେଟା ମୁଇଁ ଆଉ ଭିଡ଼ିଓ କରି ନା ପାରିଲି ନା। ତ ଇହାଦେ ଦେଖୁନ୍, ପୁରା ଭଲସେ ମସଲା କଷିକରି ଇହାଦେ ଇ ଯେନ୍ ସବୁ ପରିବା ଭାଜଲାଟା ପକେଇଦେନି, ଇଟାକେ ବି 15ନୁ 20 ମିନିଟ୍ ତକ୍ ପୁରା ଭଲସେ କଷମି। ଆଉ ତାପରେ ଏଇଟା ସିଆଡ଼େ କଷି ହଉଥିବା, ତାପରେ ମୁଇଁ ଇଆଡ଼େ ଦାଏଲ୍ଟା ବି ପରଛି ଦଉଛେଁ। ଲଞ୍ଚଟା ଇହାଦେ ପୁରା ଫଟାଫଟ। ସୌମ୍ୟା ସ୍କୁଲ ପଲେଇଗଲେ ନା, କେତେବେଲେ ଟାଇମ୍ଟା କଟି ଯାସି ଯେ ମତେ ବି ଜନା ନାଇଁ ପଡ଼େ। ପୁରା ମୁଇଁ ଭାବସିଁ କି କେନ୍ତା କରି ଜଲ୍ଦି ମ୍ୟାନେଜ୍ କରିନେମି ବୋଲି, ବାକି ନାଇଁ ହେଇପାରେ। ତ ଇଆଡ଼େ ଦାଏଲ୍ଟା ବି ଟିକେ ପରଝି ନେଲିନ, ଅଧା ଦାଏଲ୍ ଦେଇଛେଁ, ଅଧା କୁକର୍ରେ ଅଛେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଆଜିର ବ୍ଲଗ୍ଟା କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରିକିରି ବତାବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ବି ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ, ଯେନ୍ଟାକି ମତେ ଭିଡ଼ିଓ ବନାବାର୍କେ ବହୁତ ସାରା ମୋଟିଭେସନ୍ ମିଲବା। ତ ଏଇଟା ହେଇଗଲା ଆଜିର ଲଞ୍ଚ ଆମର୍, ମିକ୍ସ ଭେଜ୍, ଦାଏଲ୍ ଆଉ ସଲାଡ୍, ପାପଡ଼। ଆଉ ଛୁଆମାନଙ୍କୁ ବି ଏଇଟା ଖୁଏଇଦେଲି ନା। ଆଉ ଏଇଟା ମୁଇଁ ତ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ ମିଲମା। Thank you.